ସୁପ୍ରିମ କୋର୍ଟର ନିର୍ଦ୍ଦେଶକେ ବେଖାତିର, ଖୁଲମ ଖୁଲା ଚାଲିଛେ ବାଲି ଚୋରା ଚାଲାଣ। ସୁପ୍ରିମ କୋର୍ଟର ନିର୍ଦ୍ଦେଶ ଅନୁଯାୟୀ ଆଗାମୀ ଅକ୍ଟୋବର 15 ଯେ ବର୍ଷା ମାସ ଲାଗି ବାଲିଘାଟ ମାନେ ବନ୍ଦ ରହିଥିସି, ପାଣି ଯେହେତୁ ନଦୀରେ ରହିଥିସି, ହେଥିର୍ ଲାଗି ବନ୍ଦ ରହିଥିସି। ଆର୍ ତାର୍ ପରେ ବି କଳାହାଣ୍ଡି ଜିଲ୍ଲାର ଭିନ୍ନ ଭିନ୍ନ ଅଞ୍ଚଳରେ ଯେନ୍ ବେଆଇନ ହିସାବରେ ବାଲିଘାଟରୁ ବାଲି ଚୋରା ଚାଲାଣ ଚାଲିଛେ, ସୁପ୍ରିମ କୋର୍ଟର ନିର୍ଦ୍ଦେଶକେ ବି ବେଖାତିର କରାଯାଉଛେ। ଦୃଶ୍ୟ ଦେଖାବାକେ ଅନୁରୋଧ କରମି କ୍ୟାମେରା ପର୍ସନକେ। ଆପଣ ଦୃଶ୍ୟ ଦେଖିପାରୁଥିବେ, ଏଇଟା ହଉଛେ କଳାହାଣ୍ଡି ଜିଲ୍ଲା ବିଲକି ଅଞ୍ଚଳ, ବୋଡା ଅଞ୍ଚଳର ଜୟପଦର ବାଲିଘାଟ। ଆର୍ ଇ ବାଲିଘାଟରେ ଦେଖିପାରୁଥିବେ ଦୃଶ୍ୟ, କେନ୍ତା ଡମ୍ପିଂ କରାହେଇଛେ ବାଲି। ଅଧାରୁ ଅଧିକ ବାଲି ଇନୁ ଚାଲାଣ ହେଇଗଲାଣ। ଇନୁ ସବୁ ଦୁଇ ଜାଗାରେ ରହିଛେ, ଦୁଇଟା ମେସିନ ରହିଛେ, ଦୁଇ ଜାଗାରେ ଡମ୍ପିଂ କରାହେଇଛେ। ଆର୍ ଏନେ ବାଲି ବେଆଇନ ଭାବେ ଚୋରା ଚାଲାଣ ଚାଲିଛେ। କାଣା ଖଣି ବିଭାଗ ନାଇଁ ଜାନି? ଏତେ ଯେନ୍ ବେଆଇନ ହିସାବରେ ସବୁ ଜିନିଷ ଚାଲିଛେ, ସବୁବେଲେ ବାଲି ଚୋରା ଚାଲିଛେ। ତାପରେ ଯେନ୍ ଅଧିକା ରେଟରେ ବି ବାଲି ମାନେ ସବୁ ଚାଲାଣ ହଉଛେ। ଆର୍ ଇ ସମୟରେ ଯେନ୍ ସୁପ୍ରିମ କୋର୍ଟର ନିର୍ଦ୍ଦେଶକେ ବେଖାତିର କରାଯାଉଛେ, ଆର୍ ଖଣି ବିଭାଗ ଇ ଜାଗାରେ ଚୁପ୍ ରହିଛେ। କାଣା ଖଣି ବିଭାଗର ଯେନ୍ ତାଙ୍କର ନିକେ ଖବର ନାଇଁ ପହଞ୍ଚି? ବାର ବାର ଅଭିଯୋଗ ଆସୁଛେ, ବାଲି ମାଫିଆ ମାନେ ବାଲି ଚୋରା ଚାଲାଣ କରୁଛନ୍। କଳାହାଣ୍ଡି ଜିଲ୍ଲାରେ ସବୁଆଡ଼େ ଚାଲିଛେ, କିନ୍ତୁ ମାଇନିଂ ବିଭାଗ ବର୍ଷ ବର୍ଷ ହେଲା ଆମେ ଦେଖି ଆସୁଛୁ, ସବୁବେଲେ ଚୁପ୍ ରହୁଛେ ଆର୍ ତାଙ୍କେ ଯେନ୍ ମାଫିଆ ମାନକେ ପ୍ରଶ୍ରୟ ଦଉଛେ। ତ ଇଟାର ଉତ୍ତର କେନ୍ସି ବି ଅଧିକାରୀ ରଖବାକେ ବର୍ତ୍ତମାନ ନାରାଜ। କଳାହାଣ୍ଡିରୁ ଶୁଭମ ରୋହିଲା, ଓଟିଭି, ଫିଦିନ। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆର ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବାର୍ ଲାଗି ଇ ନମ୍ବରକେ ଫୋନ୍ କରୁନ୍।